ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନଙ୍କୁ ଆମର୍ ତ୍ରିପାଠୀ ଭିଲେଜ୍ ଭ୍ଲଗ୍‌କେ ବହୁତ ବହୁତ ସ୍ୱାଗତ। ଆଜିର ରେସିପି ବହୁତ ହେଲ୍ଦି ଆଉ ବହୁତ ସିମ୍ପଲ୍, ଯେନ୍ଟାକି ସମସ୍ତେ ଖାଇପାରବେ। ଇଟା ବେଶୀ କରି ଡାଇବେଟିସ୍ ପେସେଣ୍ଟ ଲାଗି, ବ୍ଲଡ଼ ପ୍ରେସର ପେସେଣ୍ଟ ଲାଗି, ସବୁ ଯେ ଡାଏଟ୍ କରୁଛେ ତାର୍ ଲାଗି, ସମସ୍ତଙ୍କ ଲାଗି ଗୁଟେ ହେଲ୍ଦି ରେସିପି ନେଇକରି ଆପଣମାନଙ୍କର ନିକେ ମୁଇଁ ଆଇସଛେଁ। ତ ହେଲ୍ଦି ରେସିପି କାଣା, ଚାଲୁନ୍ ଦେଖମା। ଏ ଦେଖୁନ୍, ମୁଇଁ ଆପଣମାନଙ୍କୁ ପୁରା ପହେଲାରୁ ଦେଖଉଛେଁ। ଏଇଟା ହଉଛେ କଞ୍ଚା ପୁରା, ଯେନ୍ଟାକି କଞ୍ଚା ପୁରା ସେ ମୁଗ ଡାଲି, ଯେନ୍ଟାକି ମୁଇଁ ଆପଣମାନଙ୍କୁ ଇଜିଲି ଦୁକାନରେ, ମାର୍କେଟରେ ମିଲିଯିବା। କଞ୍ଚା ମୁଗ ଡାଲି ମୁଇଁ ତାହାକେ ଦୁଇ ଦୁଇ ଫାଲ୍ କରି, ଇଏ ଫାଲ୍ କରି ଦେଇଛେଁ ଆଉ ତାକେ ବୁତରେଇ ଦେଇଥିଲି ରାତିରୁ। ଆଉ ଭଲସେ ସଫା କରି କରି ଏଟାକେ ଇହାଦେ ଭଲସେ ଗ୍ରାଇଣ୍ଡିଙ୍ଗ କର୍ମା। ସେ ମୁଗ ଡାଲିରେ କାଣା କାଣା ମୁଇଁ ନେଇଛେଁ, ଗୁଟେ ଖଣ୍ଡ ଦେଖୁନ୍ ଅଦା ନେଇଛେଁ, ଆଉ ଆପଣଙ୍କର ଇଚ୍ଛା ଅନୁସାରେ ଆପଣ ଦୁଇ ଚାରିଟା ମିର୍ଚା ନେଇପାରବେ, କଞ୍ଚା ମିର୍ଚା, କଞ୍ଚା ଲଙ୍କା। ଦେଖୁନ୍, ଏନ୍ତା ନେବେ ଆଉ ଏଟାକେ ଭଲସେ ମିକ୍ସ କରି କରି ଗ୍ରାଇଣ୍ଡିଙ୍ଗ କରିଦେବେ। ଚାଲୁନ୍, ଏଟାକେ ଫିର୍ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଦେଖୁନ୍, ପୁରା ଭଲସେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆଉ ଏତେ ସୁନ୍ଦର ପୁରା ଫାଇନ୍ ପେଷ୍ଟ ହେଇଯାଇଛେ। ଦେଖୁନ୍, ଆପଣମାନଙ୍କୁ ଭଲସେ ଦେଖଉଛେଁ, ଦେଖୁନ୍, ପୁରା ଫାଇନ୍ ପେଷ୍ଟ ହେଇଯାଇଛେ। ଏନ୍ତା ଫାଇନ୍ ପେଷ୍ଟ ଆପଣମାନେ ବି କରବେ। ଏଟାକେ ଲୁଣ ତାର୍ ଉପରେ ଦେଇଦେମା ଆଉ ଭଲସେ ମିକ୍ସ କରିଦେମା। ମୁଇଁ ଲୁଣ ଦେଇ ଦଉଛେଁ ଆଉ ମିକ୍ସ କରିଦଉଛେଁ। ଦେଖୁନ୍, ଇ ମିକ୍ସଚର୍‌କେ ଯେନ୍ ବେଟର୍ ବନେଇଥିଲା ଆମେ କଞ୍ଚା ମୁଗ ଡାଲିରେ, ଯେନ୍ ଏଟା ମିକ୍ସଚର୍ ଆମେ ଯେନ୍ ବନେଇଥିଲା, ମିକ୍ସ କରିଥିଲା ଗ୍ରାଇଣ୍ଡରରେ, ତାର୍ ଉପରେ ଲୁଣ ଦେଇଦେଲି ଆଉ ଭଲସେ ଆମେ ମିକ୍ସ କରିଦେମା। ଇ ବେଟର୍‌କେ ଆଜ୍ଞା ବେଶୀ ପାଣିଆ ନି କରବେ କି ବେଶୀ ମୋଟା ନି କରବେ, ତାର୍ ହିସାବେ କରବେ ବେଲେ ତାୱାରେ ବଢ଼ିଆ ସେ ଉସ୍କି ପାରବା। ଠିକ୍, ଆପଣମାନଙ୍କୁ ମୁଇଁ କରି କରି ଦେଖଉଛେଁ, ଇତାର୍ କେତେ ସୁନ୍ଦର ଚକୁଳି କର୍ମା ଯେ। ଆଜିର ରେସିପି ନାଁ ହଉଛେ କଞ୍ଚା ମୁଗ ଡାଲିରେ ଚକୁଳି। ଆପଣମାନଙ୍କୁ ଦେଖଉଛେଁ ଆର୍ ଆପଣମାନେ ବି ହେନ୍ତା ମୋର୍ ହିସାବେ କରବେ। ଦେଖୁନ୍, ମୁଇଁ ଗ୍ୟାସ୍‌କେ ଅନ୍ କରି କରି ତାୱା ବସେଇ ଦେଇଛେଁ ଗ୍ୟାସ୍‌ର ଉପରେ, ଆଉ ତାର୍ ଉପରେ ଆମେ ତାୱା ଗରମ ହେବାର୍‌କେ ଛାଡ଼ିଦେମା ଆଉ ତାର୍ ଉପରେ ତେଲ ଦେଇଦେମା। ତେଲ ବେଶୀ ନି, ଦୁଇ ଚାର୍ ଡ୍ରପ୍ ହେଇଗଲେ ହେଇଯିବା। ଦେଖୁନ୍, ତାୱା ଉପରେ ମୁଇଁ ତେଲ ଦେଇଦେଲି, ବେଶୀ ନାଇଁ, ଦୁଇ ଚାର୍ ଡ୍ରପ୍ ଦେଇଦେଲେ ସେଟା ବଢ଼ିଆ ସେ ହେବା। ବେଶୀ ତେଲ ଦେଲେ ହେଲ୍ଦି କେନ୍ ଆଡ଼ୁ ହେଲା? ତ ଆମେ କମ୍ ତେଲରେ ମୁଗ ଡାଲିର ଚକୁଳି କର୍ମା। ଦେଖୁନ୍, ତେଲ ପୁରା ଗରମ ହେଇଗଲା, ତାର୍ ଉପରେ ଆମେ ସେ ବେଟର୍‌କେ ଚକୁଳି ହିସାବେ ପକାମା। ଦେଖୁନ୍, ପକେଇଦେଲି ତାର୍ ଯେ ସେ ବେଟର୍‌କେ ଚକୁଳି ଭଲିଆ, ଆମେ ଯେନ୍ ବିରି ଚକୁଳି ଯେନ୍ତା ପକାସୁଁ, ହେନ୍ତା ପକେଇଦେମା। ତାର୍ ଉପରେ ଆପଣ ଯେନ୍ସି ଭେଜିଟେବୁଲ୍ ବୋଲବେ, ହେଲ୍ଦି ଭେଜିଟେବୁଲ୍ ଦେଇ ବି ପାରନ୍। ମୁଇଁ ଟିକେ କ୍ୟାପ୍ସିକମ୍ ଆଉ ଧନିଆ ପତ୍ର ଟିକେ ଦେଖୁନ୍ ଦେଇ ଦଉଛେଁ, ଯେନ୍ ଦ୍ୱାରା କି ତାର୍ ଫ୍ଲେଭର୍ ବି ଟିକେ ଭଲ୍ ଆସ୍ବା। ଏନ୍ତା ଦେଇଦେବେ ଆଉ ତାକେ 2 ମିନିଟ୍ ତକ୍ ଛାଡ଼ିଦେବେ। ଯେହେତୁ କଞ୍ଚା ମୁଗ, ଇଟା ଟିକେ ସିଝବା, ତାର୍ ସ୍ମେଲ୍ ଟିକେ ଯିବା, ତାର୍ ଉପରେ ଆମେ ଗୁଟେ ପ୍ଲେଟ୍‌ରେ ଢାପିଦେମା। ଦେଖୁନ୍, ଏନ୍ତା ଢାପିଦେବେ। 2 ମିନିଟ୍ ହେଇଗଲାନ, 2 ମିନିଟ୍ ବେଶୀ ହେଇଯିବା, 1 ମିନିଟ୍‌ରେ ବି ହେଇଯିବା। ଏ ଦେଖୁନ୍, ଚକୁଳିକେ ମୁଇଁ ଇ ପିଠା ପାତିଆ ଦ୍ୱାରା ଉଲ୍ଟେଇ ଦେଲି, କେଡ଼େ ସୁନ୍ଦର ଉସ୍କି ଗଲା। ଦେଖୁନ୍, ଫିଟି ଗଲା। ଆପଣ ଆର ସାଇଡ଼୍‌କେ ବି ଏନ୍ତା ଟିକେ ଲାଲ୍ ହେବାର୍ ତକ୍ ଛାଡ଼ିଦେବେ। ଲାଲ୍ ହେଲେ କାଣା କି ଖାଇବାର୍ ଲାଗି ବି ବହୁତ ଟେଷ୍ଟ ଲାଗ୍ବା ଆଉ ବଢ଼ିଆ ବି ପାଟିକେ ଲାଗ୍ବା। ଦେଖୁନ୍, ଇ ହିସାବେ ଏନ୍ତା ଚକୁଳି ବନାବେ, ମୁଗ ଡାଲିର ଚକୁଳି ବନାବେ, ଦିହର୍ ଲାଗି ଆଜ୍ଞା ବହୁତ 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 ଭଲ୍, ବହୁତ ଇଜି ରେସିପି। ଆଉ ସକାଳର୍ ବ୍ରେକଫାଷ୍ଟ ତ ଆହୁରି ଭଲ୍, ଆଉ ରାତିରେ ଯେ ରୁଟି ଖାଉଛେ ବି ତାର୍ ଲାଗି ଇଟା କରିଦେଲେ ଆହୁରି ଆହୁରି ଭଲ୍। ଇଟା ଏନ୍ତା କରି କରବେ, ଦେହର୍ ଲାଗି ଯେ ଡାଏଟିଂ କରୁଛେ ତାର୍ ଲାଗି ବି ଇଟା ବହୁତ ହେଲ୍ପଫୁଲ୍ ରହେବା। ଦେଖୁନ୍, ଏନ୍ତା କରି ଇଟା ଉସ୍କେଇ ଦେବେ ଆର ସାଇଡ଼୍‌କେ ବି। ଦେଖୁନ୍, ହେଇଗଲା ଆମର୍ ମୁଗ ଚକୁଲି ରେଡ଼ି। ଠିକ୍ ଅଛେ, ଇ ରେସିପିକେ ଆପଣଙ୍କର ଘରେ କରୁନ୍ ଆଉ ସମସ୍ତଙ୍କୁ ଖାଇବାର୍‌କେ କହୁନ୍। ଇଥି ଟିକେ ଭେଜିଟେବୁଲ୍ ପକେଇଦେଲେ ଛୁଆମାନେ ବି ଆରାମସେ ଖାଏବେ। ସସ୍ ଟିକେ ତାର୍ ସାଇଡ଼୍ରେ ଦେଇଦେବେ, ସବୁ ଛୁଆମାନେ ବି ଆରାମସେ ଖାଇପାରବେ। ଠିକ୍ ଅଛେ, ଇ ରେସିପିକେ ଦେଖୁନ୍ ଆଉ ଘରେ କରୁନ୍, ଆଉ କେନ୍ତା ଲାଗଲା ମତେ କମେଣ୍ଟରେ କହୁନ୍। ଆଜିର୍ ଲାଗି ଏତିକି, ଫେର୍ ନୂଆ ରେସିପି ନେଇକିରି ଆପଣମାନଙ୍କର୍ ନିକେ ଆସ୍ମି। ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ।